ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଆମେମାନେ ବି ମସ୍ତ ଅଛୁଁ। ମୁଇଁ ବନିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେ ଫିର୍ ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌ରେ। ତ ଚାଲୁନ୍, ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ତ ସାଙ୍ଗମାନେ, ଆଜି ତ ମୁଇଁ କିଛି ବ୍ଲଗ୍ ନାଇଁ କରବାର୍, ତ ଭାବୁଛେ ଆପଣମାନଙ୍କୁ ଗୁଟେ ନୂଆ ରେସିପିଟେ ସେୟାର କରୁଛେ। ତ ଚାଲୁନ୍, ରେସିପି କାଣା ଏ, ଚାଲୁନ୍ ଦେଖମା। ରେସିପି ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍, ସେୟାର କରିଦେବେ। ଆଉ ଫେସବୁକରେ ଦେଖୁଥିଲେ ଫେସବୁକ୍ ପେଜ୍‌କେ ଫଲୋ କରିଦେବେ। ତ ଚାଲୁନ୍, ରେସିପିଟା ଷ୍ଟାର୍ଟ କର୍ମା। ସୋ ସାଙ୍ଗମାନେ, ତ ଇଟା ଆଜିର ରେସିପି ହଉଛେ ଛତୁ। ତ ଇଟା ଦେଖୁନ୍, ଇଟା ନୂଆ ପ୍ରକାର ଛତୁ ହଜବେଣ୍ଡ ଆଣିଛନ୍। ତ ସମ୍ବଲପୁର ଆଡ଼େ ଇଟା ବାଉଁଶ ଛତୁ କହେସନ୍, ତ ଓଏଷ୍ଟର ମସରୁମ୍ ବି କହେସନ୍। ତ ଚାଲୁନ୍, ଇ ଓଏଷ୍ଟର ମସରୁମ୍ କେନ୍ତା ବନାସନ୍, ଆପଣମାନଙ୍କୁ ମୁଇଁ ସେୟାର କରୁଛେଁ। ତ ଦେଖୁନ୍, ଇ ଓଏଷ୍ଟର ମସରୁମ୍‌କେ ମୁଇଁ ଭଲ୍ ଭାବେ କାଢ଼ି, ବାଛି ଦେଇଛେଁ ଆଉ ହଲ୍ଦି ପାନିଥି ଇଟା ମୁଇଁ ପକେଇ ଦେଇଛେଁ। ତ ଗୁଟେ କଢ଼େଇ ମୁଇଁ ବସେଇଦେଲି, ସେଥି ମୁଇଁ ପକେଇଦେଲି ସୁର୍ଷ ତେଲ। ଆପଣମାନେ ଯେନ୍ ତେଲ ଖାଉଥିବେ ସେ ତେଲ ପକାବେ। ତ ଦେଖୁନ୍, ଜିରା ସୁର୍ଷ ମୁଇଁ ଇଟା ଫୁଟେଇଦେଲି। ତ ଇଟା ଭଲ୍ ଭାବେ ଜିରା ସୁର୍ଷ ଫୁଟ୍‌ବା। ତ ଫୁଟି ସାରିଲା ପରେ ହିଁ ଆପଣମାନେ କଞ୍ଚା ମିର୍ଚା, ପିଆଜ ପକାବେ। ତ ଦେଖୁନ୍, ମୁଇଁ କଞ୍ଚା ମିର୍ଚା ଯେତ୍‌କି ଆମେ ରାଗ ଖାଇସୁଁ, ସେତ୍‌କି ମୁଇଁ କଞ୍ଚା ମିର୍ଚା ନେଇଛେଁ। ଆପଣମାନେ ଯେତ୍‌କି କଞ୍ଚା ମିର୍ଚା, ରାଗ ଖାଉଥିବେ, ସେତ୍‌କି ହିଁ ନେବେ। ତ ଦେଖୁନ୍, ଇଟା ଯୁଡ଼େ ପିଆଜ, ମୁଇଁ ବଡ଼ ବଡ଼ ପିଆଜ ଇଟା ପକେଇଦେଲି। ଛତୁରେ ପିଆଜ ହିଁ ବେଶୀ ପକାଲେ ମାତ୍ରାରେ କାଣା କି ଭଲ୍ ଲାଗ୍‌ସି, ମାଂସ ତରକାରୀ ବାଗିକି ଲାଗ୍‌ସି। ତ ଇଟା ଗୁଟେ ନୂଆ ପ୍ରକାର ଛତୁ, ମୁଇଁ ଭାବିଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେସି। ତ ଇଟା ଦେଖୁନ୍, ଛତୁକେ ମୁଇଁ ଭଲ୍ ଭାବେ ଧୁଇ ଦେଇଛେ। ଫାର୍ଷ୍ଟ ତ ମୁଇଁ ହଲ୍ଦି ପାନିଥି ଇଟା ପକେଇଦେଲି, ତାପରେ ଇଟା ଭଲ୍ ପାନିଥି ଇଟା ଧୁଇ ଦେଇଛେ। ତ ଆପଣମାନେ ସବୁ ଛତୁକେ ଫାର୍ଷ୍ଟ ହଲ୍ଦି ପାନିଥି ହିଁ ପକାବେ, ତାପରେ ଭଲ୍ ପାନିଥି ଇଟା ଧୁଇଦେବେ। ତ ଇଟା ତ ମୁଇଁ ଭଲ୍ ଭାବେ ପାନିଥି ଧୁଇ ଦେଇଛେ, ଆଉ ତାପରେ ଛତୁକେ ଇଟା ଲଗେଇଦେଲି। ତ ଇ ଛତୁ ନା ଭଲ୍ ଭାବେ ଟିକେ ଟିକେ ସିଝବା, ତ ଇଟା କମ୍ କମ୍ ଜାଳରେ ହିଁ ଆପଣମାନେ ସିଝାବେ। ତ 1 ଚାମଚ ମୁଇଁ ଇଟା ହଲ୍ଦି ପକେଇଦେଲି, ତାପରେ 1 ଚାମଚ ଧନିଆ ପାଉଡର ପକେଇଦେଲି। ଇଟା ଦେଖୁନ୍, ଗରମ ମସଲା 1 ଚାମଚ ପକେଇ ଦେଇଛେ। ସବୁ ପ୍ରକାର ମସଲା ପକାଲେ ମାଂସ ତରକାରୀ ବାଗି ଲାଗ୍‌ବା। ଦେଖୁନ୍, ଇଟା ମିଟ୍ ମସଲା ବି 1 ଚାମଚ ପକେଇଦେଲି। ମିଟ୍ ମସଲା ପକାଲେ ପୁରା ମଟନ୍ ତରକାରୀ ବାଗି ପୁରା ବାସ୍ନା ପୁରା ଭଲ୍ ଲାଗ୍‌ସି। ଇ ବାଉଁଶ ଛତୁ ନା, ଆପଣମାନେ କଷୁଥିବେ ବେଲେ ତାର୍ ପୁରା ମଟନ୍ ବାଗି ପୁରା ବାସ୍ନା ଆଏସି। ତାପରେ ସ୍ୱାଦ ଅନୁସାରେ ଲୁଣ ପକେଇଦେଲି, ତାପରେ ମୁଇଁ ପାଣି ପକେଇଦେଲି। କାଁ ହେଲା କି ପାଣି ପକାଲି, ଇ ଛତୁ ନା ଟିକେ ଟାଇମ୍ ଲାଗ୍‌ସି ସିଝବାର୍ ଲାଗି। ବାକି ତ ଛତୁ ମାନେ ଜଲ୍ଦି ସିଝି ଯାଏସି, ଇଟା ଟିକେ ବାକି ଟାଇମ୍ ଲାଗ୍‌ସି। ତ ଆପଣମାନେ ଟିକେ ପାଏନ୍ ଦେଇକରି ନା ଲୋ ଫ୍ଲେମ୍‌ରେ ହିଁ ସିଝାବେ। ଜଣେ ଜଣେ ପ୍ରେସର୍ କୁକର୍‌ରେ ବି ସିଝାସନ୍, ଲେକିନ୍ କଢ଼େଇଥି ବି ସିଝି ଯାଏସି। କମ୍ କମ୍ ଜାଳଥି ଯଦି ସିଝାବେ ବେଲେ ସିଝି ଯାଏସି। ତ ଦେଖୁନ୍, ମୁଇଁ ଇଟା ଢାପି ଦେଇଥିଲି। ତ ଇଟା ଦେଖୁନ୍, ପୁରା ଛତୁ ବଢ଼ିଆ ହେଇଯାଇଛେ। ତ ଇଟା ଆପଣମାନେ ରୁଟି କିମ୍ବା ଗରମ ଭାତ ୟା ପଖାଲ ସାଙ୍ଗେ ବି ଖାଇପାରବେ। ତ ଚାଲୁନ୍, କଲର୍‌ଟା କେନ୍ତା ହେଇଛେ ମତେ କମେଣ୍ଟ ସିଓର କରବେ। ତ ଆମ ଛତୁ ହେଇଗଲା ବେଲେ ଆମେ ଇଟା ସର୍ଭ କରିଦେମା। ତ ଇଟା ଦେଖୁନ୍, ମୁଇଁ ସର୍ଭ କରିଦେଇଛେ। ତ କଲର୍ କେନ୍ତା ହେଇଛେ ମତେ କମେଣ୍ଟ ସିଓର କରବେ। ତ ଆପଣମାନଙ୍କୁ ଇ ଛତୁର ରେସିପି କେନ୍ତା ଲାଗଲା ମତେ କମେଣ୍ଟ କରବେ। ଆପଣମାନଙ୍କର ଘରେ ବି ରେସିପି ବନେଇକରି ଖାଉନ୍ ଆପଣମାନଙ୍କର ଫ୍ୟାମିଲି ସାଙ୍ଗେ। ତ ଚାଲୁନ୍, ପୁଣି ଦେଖା ହେମା ଆଉ ଗୁଟେ ନୂଆ ରେସିପିରେ। ରହୁଛେ, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଟେକ୍ କେୟାର। ଆମ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଫେସବୁକ୍‌ରେ ଦେଖୁଥିଲେ ଫେସବୁକ୍ ପେଜ୍‌କେ ଫଲୋ କରିଦେବେ। ବାଏ ବାଏ।